ଆଜ୍ଞା ମାନେ ନମସ୍କାର। ଆଜିର ଭିଡିଓରେ ଆମେ ଯେନ୍ଟା କି ଗୋଟେ ଜନ୍ମ ସାର୍ଟିଫିକେଟ୍ ବା ଗୋଟେ ଜନ୍ମ ପ୍ରମାଣପତ୍ର ଆମେ ଆପ୍ଲାଏ କର୍ମା, ଆଉ ସେଟା ବି ଆପଣମାନେ ଘରେ ବସି କେନ୍ତା କରି ଆପ୍ଲାଏ କରିପାରିବେ, ପ୍ରୋସେସ୍ କାଣା ଲାଗୁଛେ, ଡକୁମେଣ୍ଟ କାଣା କାଣା ଲାଗ୍ବା, ସବୁ କିଛି ଡିଟେଲ୍ରେ ଜାନମା। ସେଥିର୍ଲାଗି ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖିଥାଉନ୍। ତ ଚାଲୁନ୍ ଏବେ ଫଟାଫଟ ଆମେ ଭିଡିଓକେ ଷ୍ଟାର୍ଟ କର୍ମା। ସବୁ ମାନେ କାଣା କରବେ ନା, ଦେଖିପାରୁଥିବେ, ଆପଣଙ୍କର ଯେନ୍ଟା କି ଏଠାନେ ପଲେଇ ଆସିଲା ପରେ ଆପଣଙ୍କୁ କାଣା କରବା ନା, ଇନ ଡିଷ୍ଟ୍ରିକ୍ଟ ସିଲେକ୍ଟ କରବାର୍କେ ପଡ଼ବା, ଯେନ୍ଟା କି ମୁଁ ଆପଣଙ୍କୁ ଦେଖେଇ ଦେଉଛେ। ଇନ ଡିଷ୍ଟ୍ରିକ୍ଟ ଚୁଜ୍ କରବେ, ଆପଣଙ୍କର ଯେନ୍ଟା କି ଯେନ୍ ବି ହସ୍ପିଟାଲର ନେମ୍ ଆପଣଙ୍କର ଜନ୍ମ ହେଇଥିଲା, ସେ NAC କିମ୍ବା ୟୁନିଟ୍ର ନେମ୍, ତାପରେ ଇନ ଡେଟ୍ ଅଫ୍ ବାର୍ଥ ପକାବେ, ଆଉ ଇନ ମୋବାଇଲ୍ ନମ୍ବର ପକେଇ ଦେଇ ସାରିଲା ପରେ, ମୋବାଇଲ୍ ନମ୍ବର ଇନ ଦେଲା ପରେ ଆପଣମାନେ କାଣା କରବେ ନା, ଏଠାନେ ଆପଣମାନେ ସର୍ଚ୍ଚ ଆକାଉଣ୍ଟ କ୍ଲିକ୍ କରବେ, ଠିକ୍ ଅଛେ। ତାପରେ ଆପଣମାନେ କାଣା କରବାର ପଡ଼ବା, ଇନ ଆପଣମାନେ ମୋବାଇଲ୍ ନମ୍ବର ଇନ ଏଣ୍ଟର କରବେ, ତାପରେ ଇନ ଯେନ୍ଟା କି ସେଣ୍ଡ OTP ଠାନେ କ୍ଲିକ୍ କରବେ, ଠିକ୍ ଅଛେ। ତାପରେ ସେଣ୍ଡ OTP ଠାନେ ଯେନ୍ତା କ୍ଲିକ୍ କରିଦେବେ, ଆପଣଙ୍କୁ କିଛି ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ତାପରେ ଯେନ୍ଟା କି ଆପଣମାନେ କାଣା କରବେ ନା, ଇନ ଯେନ୍ଟା କି ଆପଣଙ୍କୁ କ୍ଲୋଜ୍ କରବାର୍କେ ପଡ଼ବା, ଠିକ୍ ଅଛେ। ତାପରେ ଇନ ଯେନ୍ଟା କି ଆପଣଙ୍କର ଯେନ୍ ବି ମୋବାଇଲ୍ ନମ୍ବର ଇନ ଦେଇଥିଲେ, ସେ ମୋବାଇଲ୍ ନମ୍ବରରେ OTP ଯିବା, ତ ସେ OTPଟା ଇନ ଭରିଦେବେ। ତ OTP ଭରି ଦେଇ ସାରିଲା ପରେ ଆପଣମାନେ ଯେନ୍ଟା କି ଇନ ସବମିଟ୍ ମାରବେ, ଠିକ୍ ଅଛେ। ତ ଇନ ଦେଖିପାରୁଥିବେ ସବମିଟ୍ ବଟନ୍ ଅଛେ, ତ ଏଇ ଜାଗାନେ ସବମିଟ୍ ମାରିଦେବେ, ଠିକ୍ ଅଛେ। ତ ଆମେ ଯେନ୍ଟା କି ଇନ ସବମିଟ୍ ମାରିଦେମା, OTP ପଲେଇ ଆସଲା, OTP ମୁଇଁ ଆପଣଙ୍କୁ ଦେଇ ଦେଉଛେଁ। ତ ଦେଖିପାରୁଥିବେ କିଛି ବସ ଲୋଡ଼ିଂ ନେବା, ତାପରେ ଗୋଟେ ଫର୍ମଟେ ଓପନ୍ ହେଇଯିବା, ଯେନ୍ଟା କି ଆପଣଙ୍କୁ ଇନ ଯେନ୍ଟା କି କିଛି ଡିଟେଲ୍ସ ଦେବାର୍କେ ପଡ଼ବା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଆପଣମାନେ ଇନ କାଣା କରବେ ନା, ଯେନ୍ ଇନ୍ ରିଲେସନ୍ ୱିଥ୍ ଚାଇଲ୍ଡ ଯେନ୍ ଲେଖା ହେଇଛେ, ଆପଣମାନେ ଚାହିଁବେ ବେଲେ ଇନ ମା'କେ ରଖିପାରବେ କିମ୍ବା ମଦରକେ ରଖିପାରବେ, ନାହେଲେ ଅଦର ବି କିଏ ଯଦି ଅଛନ୍ ବେଲେ ତାକୁ ବି ରଖିପାରବେ। ତ ଆମେ କାଣା କର୍ମା, ଇନ ଯେନ୍ଟା କି ଫାଦରକେ ସିଲେକ୍ଟ କର୍ମା। ଦେଖିପାରୁଥିବେ ଅଟୋମେଟିକ୍ ଯେନ୍ଟା କି ବାପାର ନେମ୍ ପଲେଇ ଆସୁଛେ, ଠିକ୍ ଅଛେ, ନାମ ଆଉ ଟାଇଟଲ୍ ସହିତ। ତ ଠିକ୍ ସେନ୍ତା ଆପଣମାନେ ଯଦି ଇନ ଦେଖିପାରୁଥିବେ, ଆପଣମାନେ ଇନ ଯେନ୍ଟା କି ଟାଇଟଲ୍ ଇନ ଅଛେ, ଶ୍ରୀକେ ଚୁଜ୍ କରବେ ଟାଇଟଲ୍, ଆଉ ଇନ ଇ ଯେନ୍ ID proof ଜାଗାନେ ଇନ ଆଧାର କାର୍ଡକେ ସିଲେକ୍ଟ କରିପାରବେ, ନଚେତ୍ ଅନ୍ୟ କିଛି ବି ଦେଇପାରବେ। ତାପରେ ଯେନ୍ଟା କି ଆପଣଙ୍କର ID proof number ବେଲେ ଆପଣଙ୍କର ଆଧାର କାର୍ଡ ନମ୍ବରକେ ଇନ ଦେବାର୍କେ ପଡ଼ବା। ଆଧାର କାର୍ଡ ନମ୍ବର ଯେତେବେଲେ ଇନ ଦେଇଦେବେ, ଆପଣଙ୍କୁ ଇନ ଯେନ୍ଟା କି ଦେଖିପାରୁଥିବେ, ଇନ ଯେନ୍ଟା କି ୟେସ୍ ବଟନ୍ କ୍ଲିକ୍ କରିପାରବେ, ହ୍ୱାଟ୍ସଆପ୍ ନମ୍ବରକେ ବୋଲୁଛେ, ଆଉ ଇନ ଯେନ୍ଟା କି ଆପଣଙ୍କର ମୋବାଇଲ୍ ନମ୍ବରକେ ଇନ ପକେଇଦେବେ, ଠିକ୍ ଅଛେ। ମୋବାଇଲ୍ ନମ୍ବର ଦେଇଦେବେ, same WhatsApp number, mobile number ଇନ ଦେବାର୍କେ ପଡ଼ବା, ମୋବାଇଲ୍ ନମ୍ବର ଦେବେ। ଆଉ ଏଠାନେ ଯେନ୍ଟା କି ଆପଣମାନେ ଚାହିଁବେ ବେଲେ ଇମେଲ୍ ID ଦେଇପାରବେ, ନଚେତ୍ ଇନ ବ୍ଲାଙ୍କ ବି ଛାଡ଼ି ପାରବେ। ତ ଆମେ ଶ୍ରୀକେ ଚୁଜ୍ କର୍ମା ଇନ, ଯେହେତୁ ମୁଇଁ ଇନ ଚାହିଁବେ ବେଲେ ଦେଖିପାରୁଥିବେ ମଦରର ବି ଅପସନ୍ ଅଛେ। ଆଉ ଏନ୍ତା କିଛି ମାନେ ନାଇନ ଯେ ବାପାକେ ରଖିପାରବେ କିମ୍ବା ମା'କେ ରଖିପାରବେ, ଆମେ ତ ବାପାକେ ରଖମା କିମ୍ବା ମଦରକେ ରଖିପାରବେ। ତାପରେ MRS ଯେନ୍ ଅଛେ ଏଟାକେ ବି ସିଲେକ୍ଟ ବି କରିପାରବେ, ଠିକ୍ ଅଛେ। ତ ଆମେ ଯେନ୍ଟା କି ବାପାକେ ରଖିଦେମା, ଆଉ ଇନ ଯେନ୍ଟା କି ବାପାକେ ଆମେ ରଖଲି, ଯେନ୍ଟା କି ଫାଦର ଜାଗାନେ, ଆଉ ଯେନ୍ଟା କି ଇନ ଯେନ୍ଟା କି ଶ୍ରୀ ଜାଗାନେ ଆମେ ଇନ ଶ୍ରୀ ଚୁଜ୍ କର୍ମା, ଠିକ୍ ଅଛେ। ଶ୍ରୀ ଚୁଜ୍ କଲା ପରେ ଆପଣମାନେ ଇନ ଯେନ୍ ସବୁ କିଛି ଡିଟେଲ୍ସଟା ଭରିଦେବେ, ଯେନ୍ଟା କି ID proof ଜାଗାନେ ଆମେ ଆଧାର କାର୍ଡକେ ଚୁଜ୍ କଲେ, ଇନ ଆଧାର ନମ୍ବର ID ପକେଇଦେବେ। ତାପରେ ଇନ ଯେନ୍ଟା କି ମୋବାଇଲ୍ ନମ୍ବର ପକେଇଦେବେ, ଆଉ ଥରେ ମୋବାଇଲ୍ ନମ୍ବର ଇନ ଦେଇଦେବେ ଦୁଇଥର। ଚାହିଁବେ ବେଲେ ଆପଣ ଇମେଲ୍ ID ଦେଇପାରବେ, ନଚେତ୍ ଏଟାକେ ବ୍ଲାଙ୍କ ବି ଛାଡ଼ି ପାରବେ, ଠିକ୍ ଅଛେ। ଏଟା ହେଇଗଲା ଆପଣଙ୍କର ପହେଲା ଫେଜ୍ର କାମ, ଯେନ୍ଟା କି ଆପ୍ଲିକାଣ୍ଟ ଡିଟେଲ୍ସର କଥା। ତାପରେ ଆସିଗଲା ଆମର କାଣା ନା, ଏଠାନେ ଯେନ୍ଟା କି ଆପଣଙ୍କର ଫୁଲ୍ ଡିଟେଲ୍ସ ଏତ୍କିରେ ସୀମିତ ହେଇଗଲା, ଠିକ୍ ଅଛେ। ତାପରେ ଆମେ ଦେଖମା ଯେ ଆପଣଙ୍କର ଇନ ଯେନ୍ଟା କି ଚାଇଲ୍ଡ ଡିଟେଲ୍ସ ବା ଯେନ୍ଟା କି ଆପଣମାନେ ସେ ଛୁଆର ନାମଟା ଦେବେ ବା ଯେନ୍ ବି ଜନ୍ମ ହେଇଛନ୍ ତାକର୍ ନାମଟା ଇନ ପକାବାର୍କେ ପଡ଼ବା। ତ ସେଟା କେନ୍ତା ପକାବେ ନା, ଆପଣଙ୍କୁ ଇନ ଯେନ୍ଟା କି ଦେଖିପାରୁଥିବେ, ଏଠାନେ ଆପଣମାନେ ସେ ଛୁଆର ନାମକେ ଇନ ଭରିଦେବେ। ଯଦି ମିଡିଲ୍ ନେମ୍ ଥିବା ବେଲେ ଦେବେ, ନଚେତ୍ ସେଟାକେ ବ୍ଲାଙ୍କ ବି ଛାଡ଼ି ପାରବେ, ଠିକ୍ ଅଛେ। ତାପରେ ଇନ ଟାଇଟଲ୍ ଦେବେ ଲାଷ୍ଟରେ। ତ ଦେଖୁନ୍ ଆଜ୍ଞା ମାନେ, ଇନ ଯେନ୍ଟା କି ମୁଇଁ ନାମଟା ପକେଇଦେଲି, ଆଉ ଇନ ଯେନ୍ଟା କି ଟାଇଟଲ୍ ବି ପକେଇଦେଲି, ଆଉ ଇନ କିଛି ଡିଟେଲ୍ସ ନାଇଁ ମାଗବାର୍, ଯେନ୍ଟା କି ବ୍ଲାଙ୍କ ଛାଡ଼ା ହେଇଛେ। ତାପରେ ଯେନ୍ଟା କି ଆପଣଙ୍କର ଇନ ରହିଗଲା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ମୋର ପହେଲା ଯେନ୍ଟା କି ସବୁ କିଛି ଡିଟେଲ୍ସ ଫିଲ୍ଅପ୍ କରି। ଧ୍ୟାନ ରଖିବେ, ଆପ୍ଲିକାଣ୍ଟ ଡିଟେଲ୍ସ ନେ ଯେନ୍ଟା କି ଆପଣମାନେ ଫାଦରକେ ଚୁଜ୍ କରବେ, ଶ୍ରୀ ସିଲେକ୍ଟ କରିପାରବେ, ଆଧାର ନମ୍ବର ପକାବେ, ID proof ନେ ଆଧାର କାର୍ଡ ଦେଇପାରବେ, ଆର୍ ବାକି ସବୁ କିଛି ତଲକେ ପଲେଇ ଆସବେ, ଠିକ୍ ଅଛେ। ତ ଏନେ ଯେନ୍ଟା କି ମୁଇଁ ସାଫ ସାଫ ଦେଖେଇଦେଲି। ଧ୍ୟାନ ରଖବେ ଯେ ମାନେ ସେ ଛୁଆର ନାମଟା ଇନ ପକାବେ, ଠିକ୍ ଅଛେ। ତାପରେ ତଲକେ ସ୍କ୍ରୋଲ୍ ଡାଉନ୍ କରି କରି ପଲେଇ ଆସବେ। ତାପରେ ଇନ ଆଉ କିଛି ନାଇଁ ମାଗେନ, ଇନ ଯଦି ରିମାର୍କ କିଛି ଦେବାର୍ ଲାଗି ଚାହୁଁଛନ୍ ବେଲେ ଇନ ଦେଇପାରବେ, ନଚେତ୍ ଆପଣମାନେ ଯେନ୍ଟା କି ଏଠାନେ ଗୁଟେ କାଣା ନା ଅପଲୋଡ଼ ଡକୁମେଣ୍ଟ ଅଛେ, ତ ସେ ଅପଲୋଡ଼ ଡକୁମେଣ୍ଟ ଠାନେ ଆପଣମାନେ କ୍ଲିକ୍ କରିକରି ଇନ ଯେନ୍ ଆପଣମାନେ ID ପ୍ରୁଫ୍କେ ଚୁଜ୍ କରବେ, ଆଧାର କାର୍ଡକେ ସିଲେକ୍ଟ କରବେ, ତାପରେ ଇନ ଯେନ୍ ଲେଖା ହେଇଛେ କାଣା ନା ଆପଣଙ୍କର ବ୍ରାଉଜ୍ ଫାଇଲ୍, ଯେନ୍ ଆପଣଙ୍କର ଡକୁମେଣ୍ଟ ଇନ ଅପଲୋଡ଼ କରବେ, ଠିକ୍ ଅଛେ। ଅପଲୋଡ଼ କେନ୍ତା କରବେ ନା ଆପଣଙ୍କର 2 MB ଭିତରେ ହେଇଥିବାର କଥା, ଠିକ୍ ଅଛେ। ଆଉ ଡକୁମେଣ୍ଟ କାଣା କାଣା ଅପଲୋଡ଼ କରବେ? ଡକୁମେଣ୍ଟ ଇଟା ଅପଲୋଡ଼ କରବେ, ମମତା କାର୍ଡ, ତାର୍ ସାଙ୍ଗେ ଯଦି ହସ୍ପିଟାଲର ଡିସଚାର୍ଜ ଅଛେ ବେଲେ ଯେନ୍ଟାକି ସ୍ଲିପ୍, ସେ ସ୍ଲିପ୍କେ ପକେଇଦେବେ, ନଚେତ୍ ଆପଣମାନେ ମା ବାପାର ଆଧାର କାର୍ଡ଼କେ ଆଟାଚ୍ କରିକିରି ମମତା କାର୍ଡ଼ ସାଙ୍ଗେ ଅପଲୋଡ଼ କରିଦେବେ, ଠିକ୍ ଅଛେ। ତାପରେ ପୋର୍ଟାଲରେ ସବମିଟ୍ କରିଦେବେ। ସବମିଟ୍ ଯେନ୍ତା ଆପଣମାନେ କ୍ଲିକ୍ କରିଦେବେ, ଇ ଭଳିଆ ଯେନ୍ଟାକି ଆପଣଙ୍କୁ ଦେଖବାର୍ ଲାଗି ମିଲିଯିବା, ଠିକ୍ ଅଛେ। ତାପରେ ଯେନ୍ଟାକି ଆପଣମାନେ, ଆପଣଙ୍କର ପ୍ରିଭ୍ୟୁ ପୁରା ଟୋଟାଲ୍ ପଲେଇ ଆସ୍ବା। ଯଦି ବି କିଛି ଯଦି ଭୁଲଭାଲ ଲାଗୁଛେ ବେଲେ ଆପଣମାନେ ଚାହିଁବେ ବେଲେ ବି ଇନ ଏଡ଼ିଟ୍ ବି କରିପାରବେ, ଠିକ୍ ଅଛେ। ଫାଇନାଲ୍ ସବମିଟ୍ ନି ହେବାର୍ ତେଲ୍। ତ ଆମରଟା ସବୁ କିଛି ଠିକ୍ ଠାକ୍ ଅଛେ, ତ ଆମେ କାଣା କର୍ମା ନା ଇନ ଯେନ୍ଟାକି ସବମିଟ୍ ମାରମା, ଠିକ୍ ଅଛେ। ତ ମୁଇଁ ଯେନ୍ଟାକି ଆପଣଙ୍କୁ ଦେଖେଇ ଦଉଛେଁ, ଯେନ୍ଟାକି ଆପଣମାନେ କେନ୍ତା କରି କରବେ ଏଇଟା। ଇନ ଦେଖିପାରୁଥିବେ, ଇନ ସବମିଟ୍ ଅଛେ, ଠିକ୍ ଅଛେ। ତ ଇନ କିଛି ନି ଦେଖିବେ ଇନ, ଆପଣମାନେ ଡାଇରେକ୍ଟ ସବମିଟ୍ ବଟନ୍ଟେ ମାରବେ। ଆଉ ଏଠାନେ କ୍ଲିକ୍ କରିଦେଇ ସାରିଲା ପରେ ଆପଣଙ୍କର ଯେନ୍ଟାକି ସକ୍ସେସଫୁଲି ଯେନ୍ଟାକି ଆପଣଙ୍କର କାଣା ନା ବାର୍ଥ ସାର୍ଟିଫିକେଟ୍ ଯେନ୍ଟାକି ସବମିଟ୍ ହେଇଯିବା, ଠିକ୍ ଅଛେ। ଦେଖିପାରୁଥିବେ, ସକ୍ସେସ୍ ହେଲା, ଆଉ ଫର୍ମ ଯେନ୍ଟାକି ସକ୍ସେସଫୁଲି ଅପଲୋଡ଼ ହେଇଗଲା, ଠିକ୍ ଅଛେ। ଆଉ ତାପରେ ଯେନ୍ଟାକି ଆପଣଙ୍କୁ ଗୁଟେ ଏକ୍ନଲେଜମେଣ୍ଟ ସ୍ଲିପ୍ ନମ୍ବରଟେ ବାହାରବା, ଯେନ୍ଟାକି ଆପଣମାନେ ଏଟାକେ ପ୍ରିଣ୍ଟ ଆଉଟ୍ କାଢ଼ି ପାରବେ, ପ୍ରିଣ୍ଟ ଏକ୍ନଲେଜମେଣ୍ଟ ସ୍ଲିପ୍ କ୍ଲିକ୍ କରିକିରି, ନହେଲେ ଆପଣମାନେ ଏଟାକେ ଡାଉନଲୋଡ଼ କରିକି ରଖି ବି ପାରବେ। ଏଇଟା ଥିଲା ଯେନ୍ଟାକି ଫୁଲ୍ ଭିଡ଼ିଓ। ଆଉ ଏଥିରେ ଯେନ୍ଟାକି ବାର୍ଥ ସାର୍ଟିଫିକେଟ୍ କେନ୍ତା କରି ବାହାର କରବେ, ଏତାର ବାବଦରେ ଅଲଗା ଗୋଟେ ଭିଡ଼ିଓ ଅଛେ, ଲିଙ୍କ୍ ମିଲିଯିବା ଡିସ୍କ୍ରିପ୍ସନ୍ ତଲେ, ଯାଇକିରି କ୍ଲିକ୍ କରିକିରି ଆପଣମାନେ